ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ତମେମାନେ? ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ରେ ଥିବ। ଲୋନି ରନ୍ଧାଶାଲକେ ଆଉ ଥରେ ସମକୁ ସ୍ୱାଗତ କରୁଛେଁ। ଯେହେତୁ ଶ୍ରାବଣ ମାସ ଏ, ପ୍ରାୟ ସମସ୍ତେ ସୋମବାର ଉପାସ କରୁଥିବ ନା, ହେଥିର୍ ଲାଗି ଗୁଟେ ବିନା ପିଆଜ ଲେସୁନ୍ର ତରକାରୀ ନେଇକିନା ମୁଇଁ ଆସିଛେଁ। ବୁତିରଲା ଚନା ଆଉ ଆଲୁକେ ଦେଇକିନା ପ୍ରେସର କୁକର୍ରେ ସିଝବାର୍ ଲାଗି ବସେଇଦେଲି। ଗୁଟେ ଛୋଟେ ଟମାଟୋ, ଛୋଟେ ଅଦା ପିସ୍ ଆଉ ଶୁଖା ମିର୍ଚାଟେ ଦେଇକିନା ଭଲ୍ କରି ଗୁଟେ ପେଷ୍ଟ ରେଡ଼ି କରିଦେଲି। ସେ ପେଷ୍ଟରେ 1 ଚାମଚ ହଲ୍ଦି, ଧନିଆ ପାଉଡର 2 ଚାମଚ, ଜିରା ପାଉଡର 1 ଚାମଚ ଦେଇକିନା ଭଲସେ ମିଶେଇକିନା ରଖିଦେଲି। ସେ ଭିତରେ ମୋର୍ ଆଲୁ ଚନା ସିଝି ଯାଇଥିଲାନ, ତ ଆଲୁର ଛାଲି ଛଡ଼େଇକିନା ରେଡ଼ି କରିଦେଲି। କଢ଼େଇ ଗରମ ହେଲା ପରେ ତେଲ୍ ଦେଇକିନା ସୁର୍ଷୋ ଦେଲି ଆଉ ମିସିଙ୍ଗା ପତର୍ ଗୁଡ଼ାଦୁ ପକେଇଦେଲି। ସବୁ ଫୁଟିଗଲା ପରେ ସେଥିରେ ମୋର୍ ରେଡ଼ି କଲା ମସଲାକେ ଦେଇକିନା ଭଲ୍ କରି ଭାଜ୍ଲି। ପୁରା ଶୁଖା ହେବାର୍ ତକ୍ ଭାଜବାର୍ ଅଛେ। ଭଲସେ ଯେତେବେଲେ ଶୁଖା ହେଇଗଲା, ତ ମସଲା ଗିନାରେ ଆଉ ଟିକେ ପାଣି ଦେଇକିନା ଫେର୍ ମସଲାରେ ପକେଇକିନା ଭାଜବାର୍ ଷ୍ଟାର୍ଟ କଲି। ଫେର୍ ଥରେ ଶୁଖା ହେବାର୍ ତକ୍ ଭାଜିଦେମା। ତାର୍ ପରେ ସେଥିରେ ଆଲୁକେ ପକେଇଦେଲି ଆଉ ପିଠା ପାଟିଆରେ ଆଲୁକେ ଛୋଟ୍ ଛୋଟ୍ କରି କାଟିଦେଲି। ଭଲସେ ମିଶିଗଲା ପରେ ସେଥିରେ ସିଝଲା ଚନାକେ ପକେଇକିନା ଭଲସେ ଘାଣ୍ଟିକିନା ଫୁଟବାର୍ ଲାଗି ଛାଡ଼ିଦେଲି। ମସଲାକେ ଭଲ୍ କରି ପାଣି ଦେଇକିନା ଦୁଇ ତିନ୍ ଥର୍ ଭାଜିଦେଲେ ତାର୍ କଚା ଟେଷ୍ଟଟା ପଲେଇ ଯାଏସି ଆଉ ତରକାରୀ ବେଶୀ ଟେଷ୍ଟ ଲାଗ୍ସି।